ତ ପିଲାମାନେ, ମୁଇଁ ଆଜି ସବୁ ସବଜେକ୍ଟ ପଢ଼ାମି, ଜାନଲ କି ନି? ତମର ସ୍କୁଲକେ ଆଜି କେନ୍ସି ମାଷ୍ଟର ନି ଆସି, ବର୍ଷା ହେଲା ତ, ହେତର ଲାଗି କେନ୍ସି ମାଷ୍ଟର ନି ଆସି, ହେଲା। ବେଲେ ମୁଇଁ ସବୁ ସବଜେକ୍ଟ ଆଜିକା ତମକୁ ମାନକୁ ପଢ଼ାମି, ସବୁ ସବଜେକ୍ଟର କ୍ୱେଶ୍ଚିନ୍ ଆନ୍ସର ପଚରାମି, ତମେମାନେ କହେବ, ହେଲା? ହଁ, ଠିକ୍ ଅଛେ, ସେନା ମ୍ୟାମ୍। ଠିକ୍ ଅଛେ, ପହେଲା ଚିଣ୍ଟୁ ନୁ ଆରମ୍ଭ କରୁଁ, ଚିଣ୍ଟୁ କହେବା, ମୁଇଁ କ୍ୱେଶ୍ଚିନ୍ ପଚରୁଛେଁ, ହେଲା? ପହେଲା ବିଜ୍ଞାନରୁ ଆରମ୍ଭ କର୍ମା, ହେଲା? ତାହେଲେ କହ ଚିଣ୍ଟୁ, କାହା ଦ୍ୱାରା ଆମ ଦେହ ଚିକ୍କଣ ହୋଇଥାଏ? ହେଲା, କହ ମତେ। ମ୍ୟାମ୍, ଏଟା ପୁରା ବହୁତ ସହଜିଆ କ୍ୱେଶ୍ଚିନ୍, ଜାନଲେ କି ନି? ହେଲା, କହୁଛେଁ ଅଟକୁନ୍। ସାନ୍ ବେଲେ ମୋର୍ ଜେଜେମା କହୁଥିଲେ ମ୍ୟାଡ଼ାମ୍, ଆଉ ଯେ ହାତୀର ମଳକେ ମାଖଲେ ପରେ ତାର୍ ମାନେ ଦିହି ପରେ ଚିକନ୍ ହେସି। ଆଉ ଯେ ମତେ ପରେ ହାତୀର ମଳକେ ମୁଖେ ମୁଖିକିନା ପରେ ମୋର୍ ଦିହିକେ ଚିକନ୍ କରିଛନ୍ ପରେ ମୋର୍ ମାମା କହୁଥିଲେ ମତେ। ଭକୁଆ, ଏନ୍ତା ଲେଖବୁ ବେଲେ ନି କେଁ, ତୋତେ ପରୀକ୍ଷାରେ ଜିରୋ ଦେବେ। ତମର ବିଜ୍ଞାନ ମାଷ୍ଟର ଏନ୍ତା ପଢ଼େଇଛନ୍ ଇଟା। ହେବୁ, ହେଁ? ଏଟା ଶ୍ୱେତସାର ଖାଦ୍ୟ ଖାଇଲେ ସିନା ଦିହି ଚିକନ୍ କରସି, ଶ୍ୱେତସାର ଖାଦ୍ୟ। ହଁ, ଛାଡ଼ ସିନେ। ରିଣ୍ଟୁ ଇହାଜିନ୍ କହେବା। ରିଣ୍ଟୁ, ତୁଇ କହ। ହଁ, କହ। କେଉଁ ଖାଦ୍ୟ ଦ୍ୱାରା ଶକ୍ତି ବଢ଼ିଥାଏ ଏବଂ ଶରୀର ମଧ୍ୟ ବୃଦ୍ଧି ହୋଇଥାଏ? ଇଟା ତ ମ୍ୟାଡ଼ାମ୍ ପୁରା ପହଲା କ୍ୱେଶ୍ଚିନ୍ ପୁରା ବହୁତ ସହଜିଆ କ୍ୱେଶ୍ଚିନ୍, ଜାନଲେ କି ନି? ଜାଣା ଖାଇଲେ କିଛି ଅସୁବିଧା ନାଇଁ ସେ ମ୍ୟାମ୍, ଜାନଲେ କି ନି? ଆଉ ଯେ ଖାଇବାର ଥିଲେ ତାର ମାନେ ମିର୍ଚାକେ ଠୁସି ଠୁସି ଖ, ହେଲା? ମିର୍ଚା ତାର ମାନେ ବହୁତଟେ ଖ। ମିର୍ଚା ଯଦି ଖାଇବ ପୁରା ହା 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 ଟିକେ କରୁଥିବା ବେଲେ ପୁରା ଶକ୍ତି କେତନି କେତେ ବଢ଼ସି। ଆର୍ ଆମର୍ ଘରେ କହୁଥିଲେ କି ଯେ ମିର୍ଚା ଖାଇବ ବେଲେ ପୁରା ପହଁରି ବି ପାରସନ୍। ପରେ ଜଲଦି ଜଲଦି ପହଁରିସନ୍। ଇ ଖୁତୁ ସେ ଖୁତ୍ ତକ୍, ସେ ଖୁତୁ ଇ ଖୁତ୍ ତକ୍, ଇ ଖୁତୁ ସେ ଖୁତ୍ ତକ୍, ସେ ଖୁତୁ ଇ ଖୁତ୍ ତକ୍। ପୁରା ତାର୍ ମାନେ ସେ ବନ୍ଧେ ଆମର୍ ପହଁରି ପାରୁଛନ୍ ପରେ ପିଲାମାନେ ମିର୍ଚା ଖାଉଛନ୍ ଯେ। ବେଲେ ବହୁତ ଶକ୍ତି ହଉଛେ ସେମାନଙ୍କର। ବନ୍ଧେ ପହଁରି ପାରଲେ ବେଲେ କମ୍ କଥା ଟେ ନାଇଁ। ଆଉ ମିର୍ଚା ଖାଇଲେ ଏନ୍ତା ହଉଛେ ପରେ। ଆର୍ ମିର୍ଚାରୁ ବହୁତ ଶକ୍ତି ମିଲସି ମ୍ୟାମ୍। ଆର୍ ଶରୀର ବି ବୃଦ୍ଧି ହେସି। ବୁଆ, ବିଜ୍ଞାନ କ୍ୱେଶ୍ଚିନ୍ ପଚରାଲେ ଯେନ୍ତା ଆନ୍ସର ମାନେ ଦେଉଛେ ଯେ, ମୋର୍ ମୁଡ୍ ଖରାପ ହେଇଯାଉଛେ ଗୋ। ଅଲଗା ଅଲଗା, ଅଟକ ଅଟକ, ଅଲଗା ଗୁଟେ ସବଜେକ୍ଟଟେ ପଢ଼ମା। ବେଲେ ଗଣିତ ଆରମ୍ଭ କରୁଁ, ହେଲା? ଗଣିତ ପଚରାମି ଇହାଚିନ୍। ଗଣିତ କେନ୍ତା ଜାନିଛ ଯେ ମତେ କହେବ, ହେଲା? କ୍ୱେଶ୍ଚିନ୍ ଶୁନ ଭଲ୍ କରି, ହେଲା? ଯିଏ କହିପାରବ ନି କେଁ, ମୁଇଁ କହେମି ବଲବ, ହେଲା? ଭାବି ନିଅ, ଚତୁର୍ଭୁଜ ଯେନ୍ ତମର ଘର ପାଖେ ରହେସି ଯେନ୍, ହେଲା? ଭାବି ନିଅ, ହେଲା? ସେ ଆନିଛେ କେତେଟା ଆମ୍? 10ଟା ଆମ୍ ଆନିଛେ, 10ଟା ଆମ୍ ଆନିଛେ, ଆର୍ ଯେ ସେଥିରୁ ଦୁଇଟା ଆମ୍ ଖାଇଦେଲା, ଦୁଇଟା ଆମ୍ ଖାଇଦେଲା, ଆର୍ ବାକି ସବୁ ଯାଇକିନା ତାର ବାପାକେ ଦେଇଛେ, ହେଲା? ଯେ 10ଟା ଆମ୍ରୁ ଯଦି ଦୁଇଟା ଆମ୍ ଖାଇଦେଇଛେ, ବେଲେ ତାର ପାଖେ ଆର୍ କେତେଟା ଆମ୍ ହେଲା, ଆର୍ ସେ ଯାଇକିନା ତାର ବାପାକେ କେତେଟା ଆମ୍ ଦେଇଛେ, ମତେ କହ। ମ୍ୟାମ୍, ମୁଇଁ କ୍ୱେଶ୍ଚିନ୍‌ର ଆନ୍ସର ଦେମି, ହେଲା? ହଁ, କହ ସିନେ, କହ, କହ, କହ ରିଣ୍ଟୁ, କହ। ମ୍ୟାଡ଼ାମ୍, ସେ ଯାଇକିନା ତାର ବାପାକେ ଗୁଟେ ବି ଆମ୍ ନି ଦେଇ, ଜାନଲେ କି ନି? କେନ୍ତା କେନ୍ତା ଗୁଟେ ବି ଆମ୍ ନି ଦେଇ? ଏ ମ୍ୟାମ୍, ଚତୁର୍ଭୁଜକେ ମୋର ବହୁତ ବଢ଼ିଆ ସେ ଚିହ୍ନିଛେଁ, ଜାନଲେ କି ନି? ଆମ୍‌ର ଲାଗି ପୁରା ବହୁତ ପାଗଲ, ଜାନଲେ କି ନି? ଆମେ ଦୁଇ ଜଣ ପୁରା ମିଶିକିନା ପୁରା ଆମ୍ ଚୁରେଇ ଯାଉଁ। ସେ ଆମର ଘରର ପାଖେ ରହେସି ନ ବୁଢ଼ା ଗୁଟେ, ସେମାନଙ୍କର ଘରକେ ଆମ୍ ଚୁରେଇ ଯାଉଥିଲୁ ଯେ ସେ କେତନି କେତେ ପିଟେ, ଜାନଲେ କି ନି? ଆମ୍ ନି ଦିଏ ତାର ବାପାକେ, ବିଲକୁଲ ନି ଦିଏ। ସେଦିନ ଆମେ ଖାଇଦେଲା ସବୁ ଆଉ ଆମ୍ କେନ୍ତା ନା ଦେଲା। ମୁଇଁ ପୁରା ଦେଖିଛେଁ ପୁରା। ମୋର୍ ବାପାକେ ନି ଦିଏ ନ ବେଲା, ଆର୍ ଯେ ପୁରା ସବୁ ଖାଇଦେଲା। ଆରେ ଭାବି ନିଅ ବଏଲି ବୋ, ତମର ଘର ପାଖର ଚତୁର୍ଭୁଜକେ ନି କହେବାର୍। ୱା, ଏନ୍ତା ତୁମେ ଇଟା ଗଣିତ ପଢ଼ବ କେଁ, ହେଁ? ହଉ, ଠିକ୍ ଅଛେ, ଆଉ ଗୁଟେ କ୍ୱେଶ୍ଚିନ୍‌ର ଆନ୍ସର ଦିଅ ସିନେ, ହେଲା? ଭାବି ନିଅ ଗୁଟେ ଭୁଜିଟେ ହଉଛେ, ହେଲା? ଭାବି ନିଅ, ଯାହାର ହେଲେ ଯାହାର ଘରର ଗୁଟେ ଭୁଜିଟେ ହଉଛେ, ହେଲା? ଆଉ ସେ ଜାଗାରେ ତାର ମାନେ 50 ଜଣଙ୍କର ଲାଗି ଡାଏଲ୍ ରନ୍ଧା ହେଇଛେ ଯେ 200 କିଲୋ, 200 କିଲୋ 50 ଜଣଙ୍କର ଲାଗି ଡାଏଲ୍ ରନ୍ଧା ହେଇଛେ। ବାଇ ଚାନ୍ସ ଭାବି ନିଅ, ସେ ଜାଗାକେ 75 ଜଣ ପଲେଇ ଆଇଲେ, 75 ଜଣ ଯଦି ପଲେଇ ଆଇଲେ, ବେଲେ କେତେ ଡାଏଲ୍ ଦରକାର ହେବା ମତେ କହ। ଇଟା ମୁଇଁ କହେମି ମ୍ୟାମ୍, ହେଲା? ହଁ, ଠିକ୍ ଅଛେ, କହ ସେନେ ଚିଣ୍ଟୁ। ବିଲକୁଲ ନାଇଁ ମ୍ୟାମ୍, ଡାଏଲ୍ ବିଲକୁଲ ଦରକାର ଏକା ନି ପଡ଼େ। କେନ୍ତା କେନ୍ତା ଡାଏଲ୍ ଦରକାର ନି ପଡ଼େ ମତେ କହ। ଭୁଜି ଥି ତ ମ୍ୟାମ୍, ଆରେ 50 ଜଣଙ୍କର ଲାଗି ଯଦି 200 କିଲୋ ଡାଏଲ୍ ରନ୍ଧା ହେଇଛେ, 75 ଜଣ ଯଦି ପଲେଇ ଆଇଲେ, ବେଲେ ଡାଏଲ୍‌ରେ ପାଏନ୍ ଟିକେ ମିଶେଇ ଦେବ, କଥା ସରଲା ଆଉ। ପାଏନ୍ ଟିକେ ମିଶେଇ ଦେଲେ ତ ଆର୍ ଡାଏଲ୍ ତ ଘିନବାର୍ ଲାଗି ନି ପଡ଼େ, ଯେତ୍କି ଲୋକ୍ ଅଛନ୍ ସେତ୍କି ଲୋକ୍ ଖାଇକିନା ଯିବେ। ବୁଆ, ଗଣିତ କ୍ୱେଶ୍ଚିନ୍‌ର ଆନ୍ସର ଯେନ୍ତା ଦଉଛ ଯେ, ମୋର୍ ମୁଡ୍ ପୁରା ଖରାପ ହେଇଗଲାନ ଗଣିତ ପଚରେଇକିନା। ତମର୍ନୁ ଶିଖବାର କଥା ବୋ ଗଣିତ। ହଁ, ଠିକ୍ ଅଛେ ସେନେ, ଗଣିତ ହେତ୍କି ଥାଉ। ଆର୍ ସାହିତ୍ୟର କ୍ୱେଶ୍ଚିନ୍ ପଚରଉଛେଁ, ହେଲା? ସାହିତ୍ୟ କ୍ୱେଶ୍ଚିନ୍ କହେବ। ହଁ, ବେଲେ ସୀତାକେ ଯେତ୍କି ଲଗେ ବିହା କରାଲେ, ସେତ୍କି ଲଗେ ସୀତାକେ ଶିବ ଧନୁ ଯିଏ ଭାଙ୍ଗବା, ତାର୍ ମାନେ ତାହା ସାଙ୍ଗେ ବିହା କରାମି ମାନେ କହିଲେ। ବେଲେ ମତେ କହ, କ୍ୱେଶ୍ଚିନ୍‌ଟା ହେଲା, ଶିବ ଧନୁ କିଏ ଭାଙ୍ଗଲା? ତୁଇ କହ ଚିଣ୍ଟୁ, ଇ କ୍ୱେଶ୍ଚିନ୍‌ର ଆନ୍ସର ତୁଇ କହ। ଛାଡୁନ୍ ମ୍ୟାମ୍, ଇତାର ସାଙ୍ଗେ କାଁ ମତଲବ? ଇଟା ଜାନଲେ କାଁ କରମୁ ଆମେ? ଇବା କେନ୍ତା କେନ୍ତା ନି ଜାନତୁ ତୁଇ, ହେଁ? ଠିକ୍ ଅଛେ, କହୁଛେଁ ସିନେ, ହେଲା। ଏ ମ୍ୟାମ୍, ସୀତାକେ କେନ କାଁ ଶିବ ଧନୁ ଭାଙ୍ଗିକିନା କିଏ ବିହା ହେଲା? ଆରେ ସୀତା ପରେ ଭାଗଲା ରାମ ବୋଲିକିନା ଗୁଟେ ପିଲା ଗୁଟେକର୍ ସାଙ୍ଗେ। ସେ ପରେ ଆସିଥିଲା ମାକଡ଼ ପଟେକେ ଧରିକିନା, ଜାନଲ କି ନି? ମାକଡ଼ ପଟେକେ ପରେ ଧରିକିନା ଆସିଥିଲା, ଆର୍ ଯେ ସେ ମାକଡ଼ ସାଙ୍ଗେ ପରେ ଦୁଇ ଜଣ ଭାଗଲେ। ଆରେ ଏଇଟା ରାମାୟଣର କଥା ପରେ ବୋ। ଆରେ ଶିବ ଧନୁ ରାମ ଭାଙ୍ଗିଥିଲେ, ଆର୍ ରାମ ବିହା ହେଲେ ସୀତାକେ। ସୀତା କାହାର ସାଙ୍ଗେ ପଲେଇ ନି ଯାଇ। ହଁ, ଠିକ୍ ଅଛେ। ରିଣ୍ଟୁ, ତୁଇ କହ, ପୁରୁଷ କେତେ ପ୍ରକାର ମତେ କହ। ପୁରୁଷ ମ୍ୟାମ୍, ପାଞ୍ଚ ପ୍ରକାର ପୁରୁଷ। ବା, କେନ୍ତା କେନ୍ତା ପାଞ୍ଚଟା ପୁରୁଷ, କାଁ କାଁଟା? ପ୍ରଥମ ପୁରୁଷ, ଉତ୍ତମ ପୁରୁଷ, ମଧ୍ୟମ ପୁରୁଷ, କାପୁରୁଷ, ଆଉ ଗୁଟେ ହେଲା 14 ପୁରୁଷ ମ୍ୟାମ୍। ବୁଆ, ତୁଇ 14 ପୁରୁଷ ଆର୍ କାପୁରୁଷ କେନୁ ପାଇଲୁ ରେ? କାଲିକା ମୋର୍ ବାପା କହୁଥିଲେ ମତେ ପ୍ରଶଂସା କରିକିନା ମୋର୍ ମାକେ, ଜାନଲେ କି ନି ମ୍ୟାଡ଼ାମ? ମୋର୍ ମାକେ କହୁଥିଲେ କି ଯେ ଏନ୍ତା ପୁଅଟେ ତୁଇ ତୋର୍ 14 ପୁରୁଷରେ ବି ନି ପାବୁ ନା କହୁଥିଲେ। ବେଲେ 14 ପୁରୁଷ ନି ହେଲା କେଁ?